ହାଏ, ହ୍ୟାଲୋ, ନମସ୍କାର, ଜୁହାର ସମସ୍ତଙ୍କୁ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଜି ଇଟା ଦେଖୁନ୍, ରିଙ୍କି, ନିନିମା, ମା, ସମସ୍ତେ ଆମେ ବାହାରି ଯାଇଛୁଁ ଇଟା ଯିବାର୍ ଲାଗି ମଥୁରା ନଗରୀ, ମାନେ ବରଗଡ଼କେ। ତ ବରଗଡ଼କେ ଯିମା ଆସୁନ୍। ଆଉ ବରଗଡ଼ରେ ଆଜି ମୋର୍ ଭାଇକେ ଘର୍ ଦେଖି ଆଇବାର୍ ଅଛେ। ତ ଆସୁନ୍, କେତେ ଲୋକ୍ ଆସୁଛନ୍, କେନ୍ତା କେନ୍ତା କରୁଛନ୍, ଆସୁନ୍ ଇ ଭିଡିଓରେ ଦେଖମା। ଦେଖୁନ୍, ଏଇଟା ବରଗଡ଼କେ ତ ଆମେ ପହଞ୍ଚି, ଆପଣ ତ ୱେଲକମ୍ ତ ଦେଖିଲେ। ଏବେକା ଦେଖୁନ୍, ସବୁ ଶୁଭ କାମରେ ଆମର ଇଆଡ଼େ ସବୁବେଲେ ଗରିଆ ହିଁ ବସା ହେସି। ତ ଏଇ ଦେଖୁନ୍, ଏଇଟା ସବୁ ଶୁଭ କାମରେ ଗରିଆ ବସା ହଉଛେ, ସମସ୍ତଙ୍କୁ ୱେଲକମ୍ କରବାର୍ ଲାଗି ଏଇଟା ରଖା ହେଇଛେ। ଦେଖୁନ୍, ଦେଖା ଗେଷ୍ଟ ମାନେ ଆସବେ ବୋଲିକିରି ଆମେ ଟିକେ ହରବରରେ ଜଲ୍ଦି ଜଲ୍ଦି ତ କାଢ଼ି ନାଇଁ ପାରୁ ବୋଲିକି ଦେଖୁନ୍, ଏଇଟା ଆଗରୁ ସବୁ ରେଡି କରିଦେଇଛୁଁ, ସବୁ ଟିଫିନ୍ ବଗେରା ଏଇଟା ଦେବାର୍ ଲାଗି। ବିରି ବରା ଅଛେ, ଟିଫିନ୍ ଅଛେ, ବିଭିନ୍ନ ପ୍ରକାର ଜିନିଷ କରାହେଇଛେ, ଆପଣମାନେ ଦେଖିପାରୁଥିବେ। ଆପଣମାନଙ୍କୁ କେନ୍ତା ଲାଗୁଛେ କମେଣ୍ଟ କରିବେ, ନିଶ୍ଚୟ ଜଣାବେ। ତ ତାପରେ ଦେଖୁନ୍, ଏଇଟା ମୋର୍ ନାନୀ ଟିକେ ଇନଷ୍ଟ୍ରକ୍ସନ୍ ଦଉଛନ୍, ତାଙ୍କନୁ ଆସୁନ୍ ଇନଷ୍ଟ୍ରକ୍ସନ୍ ଟିକେ। ଆପଣମାନେ ଦେଖୁଛନ୍, ମାନେ ଆମେ ସବୁ ରେଡି କରିସାରିଲୁନ। ଆଉ ଏଇଟା ସମସ୍ତେ କଥାବାର୍ତ୍ତା ହଉଛୁଁ, କେନ୍ତା ହିସାବେ କାଣା ଦେବାର୍ ଅଛେ, କି କାଣା ଦେବାର୍ ଅଛେ। ତାପରେ ଏଇଟା ଦେଖୁନ୍, ମୋର୍ ଉପର ମା ଆଉ ବାବା ଏଇଟା ୱେଲକମ୍ କରବାର୍ ଲାଗି ରେଡି ଅଛନ୍। ଦେଖୁନ୍, ସବୁ ରେଡି ହେଇଯାଇଛେ। ଆଉ ବାବା, ଉପର ମା ଏଇଟା ଦେଖୁନ୍ ରେଡି ଅଛନ୍। ଆଉ ସବୁ ଗେଷ୍ଟ ମାନଙ୍କୁ ଗୋଡ଼ ଧୋଇବାର୍ ଲାଗି ଗଙ୍ଗା ଜଲ ସାଙ୍ଗେ ରଖା ହେଇଛେ। ଦେଖୁନ୍, ଫୁଲମାଲା ସବୁ ସଜେଇ ଦିଆ ହେଇଛେ, ଆଉ ଅତର ବି ରଖା ହେଇଛେ। ବହୁତ ସୁନ୍ଦର ହିସାବରେ ଆମେ ୱେଲକମ୍ ସେରିମନିଟା କରାହେଇଛେ। ଆପଣମାନଙ୍କୁ କେନ୍ତା ଲାଗ୍ବା କମେଣ୍ଟ କରବେ ଆଉ ନିଶ୍ଚୟ ଜଣାବେ। ତ ଆସୁନ୍, ଗେଷ୍ଟ ମାନେ ଆସିଗଲେନ, ତ ତାଙ୍କୁ ଏଜନକା ଆମେ ୱେଲକମ୍ କର୍ମା। ତ ଆସୁନ୍, ୱେଲକମ୍ କର୍ମା ସମସ୍ତଙ୍କୁ। ତ୍ରିବେଣୀ ସଙ୍ଗମ ଗଙ୍ଗା, ଯମୁନା, ସରସ୍ୱତୀ ମିଳନ ସ୍ଥଳରେ 16ତମ ସାଧାରଣତନ୍ତ୍ର ଦିବସ ପାଳନ କରୁଛୁଁ। ସେହି ମୁହୂର୍ତ୍ତରେ ଦ୍ୱାଦଶୀ ତିଥିରେ ଆଜି ଗୋଟେ ତ୍ରିବେଣୀ ସଙ୍ଗମ ହେବାକେ ଯାଉଛେ, ଦୁଇଟା ବନ୍ଧୁର ମିଳନ ସହିତ ଆମେ ତୃତୀୟ ଯେ ବନ୍ଧୁ ବାନ୍ଧବ, ଜାତି ବନ୍ଧୁ, ଆଜି ଗୋଟେ ତ୍ରିବେଣୀ ସଙ୍ଗମ ହଉଛେ ଆମର ପରିବାର ଭିତରେ। ଏଟା ଠାନୁ ଆରୁ ମହାନ କଥା କାଣା ହେଇପାରେ, ଶୁଭ ମୁହୂର୍ତ୍ତ କାଣା ହେଇପାରେ? ସେଥିର୍ଲାଗି ମୁଇଁ ଇ ଘରର ଜୁଏଁ ହିସାବେ ଆପଣମାନଙ୍କୁ ସମସ୍ତଙ୍କୁ ଆଗେ ସ୍ୱାଗତ କରୁଛେଁ। ବିବାହ ବନ୍ଧନ ସେଟା ଗୋଟେ ଅଲଗା ଜିନିଷ, ବନ୍ଧୁ ମିଲନ ଗୋଟେ ଅଲଗା ଜିନିଷ। ଆଜି ପହେଲା ଆମେ ବନ୍ଧୁ ମିଲନ ହେବାକେ ଯାଉଛୁ, ତାପରେ ଭଗବାନଙ୍କର ଆଶୀର୍ବାଦକେ ଆମେ ଅପେକ୍ଷା କରମା। ଯାହା ବି ହଉ, ଆପଣମାନେ ଆମର ଘରେ ଆସିଛନ୍, ଆପଣଙ୍କର ପଦ ଧୌତ କରି ଆମେ ନିଜକେ ଧନ୍ୟ ହେଇଛୁ, ନିର୍ମାଲ୍ୟ ବୋଲି ଆମେ ନିଜକେ ଅନୁଭବ କରୁଛୁ। ଭଗବାନ ଉପରେ ଆପଣମାନେ ନାଇଁ, ନାଇଁ, ସେଠି ନାଇଁ, ପାଖାପାଖି ଠିଆ ହୁଅନ୍ତୁ। ସବୁ ଭାଇ ଠିଆ ହୁଅନ୍ତୁ। ଆମେ ମୁକ୍ତାବଂଶୀ, ଆପଣ ଆମର ଯେହେତୁ ଝିଅକେ ପସନ୍ଦ କରିଥିଲେ, ଆମେ ଆମର ଝିଅକେ ଆମର ମୁକ୍ତା ବଂଶରୁ ଆପଣ ମୋହିନୀ ବଂଶରେ ଦେଉଛୁ। ହରି ବୋଲ। ଆର ବାର ହରି ବୋଲ। ଆର ବାର ହରି ବୋଲ। ହଁ, ଦିଅ। ହେଲା ଜି। ଦେଖୁନ୍, ଏବେକା ପିନ୍ଧନ୍ ଉଢ଼ନ୍ ତ ସରଲା, ପିଲାକେ ଯାହା ଦେବାର କଥା ସେମାନେ ଦେଲେ, ଆଉ ବହୁତ ଭଲ୍ ଲାଗଲା। ତାପରେ ଇଟା ଦେଖୁନ୍, ଆସୁନ୍, ଖାନା ପିନା ବ୍ୟବସ୍ଥା ହେଇଛେ, ଖାନା ପିନା ଖାଏମା ଆଉ ଧୁମ୍ ମଜା କର୍ମା। ଖାନା ପିନାରେ ବି ବହୁତ ଆଇଟମ୍ ହେଇଛେ, ଆପଣମାନେ ଦେଖିପାରୁଥିବେ। ଆପଣମାନଙ୍କୁ ଦେଖିକିରି କେନ୍ତା ଲାଗୁଛେ କମେଣ୍ଟ କରିକି ଜଣାବେ। ଆଉ ଦେଖୁନ୍, ବହୁତ ଆଇଟମ୍ ହେଇଥିଲା, ମୁଇଁ ତ ଖାଇ ବି ନାଇଁ ପାରଲି, ଲେକିନ୍ ବହୁତ ଆଇଟମ୍ ହେଇଥିଲା। ଆଉ ଲୋକମାନେ ବି, ଗେଷ୍ଟ ମାନଙ୍କୁ ବି ବହୁତ ଭଲ୍ ଲାଗଲା। ଆପଣମାନଙ୍କୁ କେନ୍ତା ଲାଗଲା, ଆପଣମାନେ କମେଣ୍ଟ କରିକି ଜଣାବେ। ତ ଖାନା ପିନା ସରଲା, ଖାନା ପିନା ପରେ ସେମାନଙ୍କ ସାଙ୍ଗେ କଥାବାର୍ତ୍ତା ହେମା ଆଉ ସେମାନଙ୍କୁ ବି ବିଦାୟ ଦେମା। ତ ଆସୁନ୍, ଆମେ ଖାନା ପିନା ଖାଏମା ଆଉ ସେମାନଙ୍କୁ ବି ପଛେ ବିଦାୟ ଦେମା। ଇଆଡ଼ୁ ଚାପ ପଡ଼ି। ତ ଇ ମୋର୍ ଭାଇର ଘର୍ ଦେଖା ଭିଡିଓଟା ଦେଖିକି ଆପଣମାନଙ୍କୁ କେନ୍ତା ଲାଗଲା କମେଣ୍ଟ କରିକି ଜଣାବେ। ଭିଡିଓ ଯଦି ଭଲ୍ ଲାଗଲା, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସାଙ୍ଗମାନଙ୍କ ସାଙ୍ଗେ ସିଓର ସେୟାର କରବେ। ଦେଖା ହେମା ଗୁଟେ ଏନ୍ତା ଭଲ୍ ଭିଡିଓ, ସେତେବେଲେ ତକ୍ ନିଜେ ସୁରକ୍ଷିତ ଥିବେ, ନିଜେ ଧ୍ୟାନ ରଖବେ। ରହିଲି, ଜୟ ମା ସମଲେଇ।